ହାଏ, ହ୍ୟାଲୋ, ନମସ୍ତେ, କେନ୍ତା ଅଛନ୍ ସମସ୍ତେ? ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜ୍ ଫେର୍ ଗୁଟେ ସମ୍ବଲପୁରୀ ବ୍ଲଗ୍ ଭିଡ଼ିଓ ନେଇକରି ଆସୁଛେଁ, ଯେନ୍ଟା କି ଆମେ ମହୁଲ ବେଟବାର୍, ମାନେ ବେଟି ତ ନି ଆସେ, ଲେକିନ୍ ଯୁଗି ଆସିଛୁଁ ଏଠାନ୍କେ। ମାନେ ବଳଦ ମାନେ ଖାଇ ଯାଉଛନ୍ ତ ସକାଲୁ, ସେଥିର୍ ଲାଗି। ଦେଖିପାରୁଥିବ, ଆଜିର୍ ମୌସମ ପୁରା ବାଦଲ ପାଗ କରିଦେଇଛେ, ସବୁଆଡ଼େ କୁହୁଡ଼ି କୁହୁଡ଼ା ଢାପି ଦେଇଛେ। ଆଉ ଦେଖିପାରୁଥିବ, ମହୁଲ ମାନେ କେନ୍ତା ପଡ଼ିଛେ, ମହୁଲ ଖତରା ପଡ଼ିଛେ। ସୂର୍ଯ୍ୟ ଉଦୟ ନିହା ହୋ, ପୁରା ଅଧା ଦିଆକି ଉଦୟ ହେଇଛେ। ମହୁଲ ଦେଖ କେନ୍ତା ପଡ଼ିଛେ, ପୁରା ଡେଞ୍ଜର ପଡ଼ିଛେ, ପୁରା ଭାଁରେ ପଡ଼ିଛେ ମହୁଲ। ପୁରା ଭାଁରେ ପଡ଼ିଛେ, ପୁରା ଏନ୍ତା ଜୋର ପଡ଼ିଛେ ନା, ଦିମାଗ ଖରାପ ହେ। ଯଦି ବୁଣାଲେ କି ନି ପୁରା 12 ବଜି ଯିବା, ପୁରା ଭାଁରେ ପଡ଼ିଛେ, ଦେଖିପାରୁଥିବ। ଇଟା ସେ ଗଛଟା ହେ, ଇ ଗଛ ପୁରା ଭାଁରେ ପୁରା ମହୁଲ ପଡ଼ି ଯାଇଛେ। ହେଲେ ଇଟା ଯୁଗିକେ ଇଥୁନ୍ ବଳଦ ଖାଇ ଦେସନ୍ ନା, କାଲ୍ ହେନ୍ତା ବଳଦ ଖାଇଦେଲେ ପରେ। ତ ହେଥିର୍ ଲାଗି ଯୁଗିକେ ପଲେଇ ଆଇଛୁଁ, ପଛେ ଆସବେ ବୁଣାବାର୍କେ ଘରର୍ ଲୋକମାନେ। ଦେଖିପାରୁଥିବ, ସବୁଆଡ଼େ ଘର ଦୁଆର ମାନେ ଅଛେ, ହେଦେ ବି ଘର ଅଛେ, ଇଆଡ଼େ ଗୁଟେ ମୁରାଟେ ଅଛେ। ଟିକେ ବାଦଲ ଲାଗି ଟିକେ କ୍ଲିୟର ଜଣା ନି ପଡ଼ବାର୍, ବାଦଲ ହେଇଯାଇଛେ ସବୁଆଡ଼େ। ଏଟା ଗୁଟେ ବସିଛେ ଦେଖ, ମୋବାଇଲ ଦେଖୁଛେ। ମହୁଲ ଲେକିନ୍ ଡେଞ୍ଜର ଅଛେ। ଦେଖ, ପୁରା ବହୁତ ସୁନ୍ଦର ଅଛେ ମହୁଲ ମାନେ ଦେଖବାର୍ ଲାଗି। ଆକ୍ଚୁଆଲି ଭିତରେ ନି ରହେବାର୍ କଥା। ଭିତରେ ନି ରହେବାର୍ କଥା, କାଏଁ ବଏଲେ ମାଡ଼ି ଦେଲେ ଖରାପ ହେଇଯିବା। ତ ଫ୍ରେଣ୍ଡ, ମୁଇଁ କାଏଁ ଆଇଛେଁ ଟିକେ ଡେଲି ଅପଲୋଡ଼ କରି ନି ପାରବାର୍ ଭିଡ଼ିଓ ମାନେ ବି। ଇନେ କାଣା ହେସି କି ମାନେ ପୁରା ଜଙ୍ଗଲ ଏରିଆ ନା, ସବୁଆଡ଼େ ଜଙ୍ଗଲ ଅଛି, ଟାୱାର ନି ପାଏ। ଯଦି ଟାୱାର ଦରକାର ହେଲେ ଇଠାନୁ ମିନିମମ୍ରେ ଯିଏ ପଡ଼ବା 4-5 କିଲୋମିଟର, ହେତ୍କି ଦୂରକେ ଗଲେ ଯେ ଭିଡ଼ିଓ ଗୁଟେ ଅପଲୋଡ଼ ହେଇପାରବା। ମାନେ ଗାଡ଼ିଥି ତେଲ୍ ପୁରେଇକିରି ଯିବାର୍ ପଡ଼ବା ବେଲେ, ହେଥିର୍ ଲାଗି ଟିକେ ଖରାପ ପଡ଼ିଯାଉଛେ। ବ୍ଲଗ୍ ଭିଡ଼ିଓ ବନାସି, ଲେକିନ୍ ଅପଲୋଡ଼ କରବାରଟା ଟିକେ ମାନେ ବହୁତ କଷ୍ଟ ଲାଗୁଛେ ମତେ। ଆଉ ଦେଖିପାରୁଥିବ, ସବୁଆଡ଼େ ମାନେ ଜଙ୍ଗଲ, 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 ସବୁଆଡ଼େ ଘର ଅଛେ, ପୁରା ଭାଁରେ ଘର ଅଛେ, ସବୁ ଭାଁରେ ଘର ଅଛେ ଇଟା ସବୁ। ଲେକିନ୍ ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର୍ ଛୋଟିଆ ବ୍ଲଗ୍ଟେ ଥିଲା ମହୁଲ। ବାକି ଆଉ ଗୁଟେ କଥା ହେ, ଆମର୍ ଆଡ଼େ ତ ମହୁଲ କହେସନ୍। ଆଉ ଇନେ ମୁଇଁ ରିକ୍ୱେଷ୍ଟ କରୁଛେଁ, ଆମର୍ ହିନ୍ଦୀ ସବସ୍କ୍ରାଇବର ବାଲେ, ସେମାନେ ତାମାନେ କାଣା କହେସନ୍ ସେଟା କମେଣ୍ଟ କରିକିରି କହେବେ। ଏତ୍କି ମୁଇଁ ରିକ୍ୱେଷ୍ଟ କରୁଛେଁ, ହିନ୍ଦୀ ସବସ୍କ୍ରାଇବର ମାନେ ବି ଅଛନ୍। ତ ଠିକ୍ ଅଛେ, ଆଜିର୍ ବ୍ଲଗ୍, ଛୋଟିଆ ବ୍ଲଗ୍ ଏତ୍କି ଥିଲା। ଫିର୍ ମିଲମା ନେକ୍ସଟ ବ୍ଲଗ୍ରେ। तब तक के लिए जय हिंद।